ବୁଝଲେ କି ନି ମହାପୁରୁ, ପିଲାଟା ବିନ୍ ପଢ଼ି କରି ଏକଦମ ଫାର୍ଷ୍ଟ କ୍ଲାସ। ହେ ପୁଅ ପଢ଼ି କରି କି ନି ପଢ଼ି କରି ଆର୍ କାଣା ଆଲୁ ଉଲୁ ଚଲାବା? ଦେଖୁଥ ତ ପୁଅକେ କବାରା ଲଗାମି। ଏଟା କେନ୍ତା କଥାବାର୍ତ୍ତା କହିଛନ୍ ମହାପୁରୁ, ଆଜକାଲ କେନ୍ ଛୁଆ ବୁଲା ନିକଲା ମା ବୁଆର କଥା ଶୁନବାର୍ ନି ଆରୁ। ଯେ କବାର ପଡ଼ିଯିବ ଉସନେ କରବାର୍, ଯେନେ ବେଲେ ଦେଖଲେ ଖାଲି ମୁହଁ ବେଲଥି ମାତିଛନ୍ ନା ଏମାନେ। ହଏ ବୋ, ପଢ଼ା ପିଲାକେ କବାର ବର୍ଗିବ ଯେ, ହେ କବାର କରବା କେଁ? ତମେ ବେଡ଼ା ଅଛ ଯେ କବାର ବର୍ଗୁଛ ହେମାନକେ। ବୁହା ଗୋ, ମୋର୍ ପଢ଼ା ପିଲା ଛାଲ ଛଡ଼େଇ ଦଉଛନ୍ ନା ବାରି। ଆରେ ଗରମୁଛେ, ଟେଟ୍ ମେଲା କଲେ ନା ହେତା। ଏଟା କେହି ଗଲୁ ଯେ ବୁଆ, ଘର ବୁଡ଼ି କରି ଆଠେ ପାଏନ୍ ହେଲା ନ ଦେଖ ତ। ତୁଇ ଯେ ଜାନବାର୍ ନି କିଛି ବୁଆ। ବୁଝା ନିଜରେ ତମର ଦଦାକେ ଘେ। ଏକା ସର୍ କରୁଛୁ କି ନାଇଁ? ବୁଆ, କାଏଁ କଥା ଯେ ଇଟା? ତମର ଦଦା ସମ୍ବଲପୁରୀ ଶାଢ଼ୀଟେ ଆନି ଦେମି ବୋଲିକରି କହୁଛନ୍, ହେଲେ କେଭେ ଆନି ନାଇଁ ଦେବାର୍। ଆଏଜ୍ ଆଏଜ୍ କାଏଲ୍ କାଏଲ୍ ବୋଲିକରି ମତେ ଖାଲି ଠକି ବସୁଛନ୍ ଦେଖ ତ। ମୁଇଁ ଯେ କୁଲା ଏଡ଼େ ଆଶ କରିଛେ ମୋର୍ ମା ଘରକେ କୁନୁଆ ଯିମୁ ବୋଲିକରି। ଦଦା ତମକେ ଠକୁଛେ ବହୁ, ହେତାନେ ତ ପଏସା ନାଇଁ ନ। ଆରେ ରସ ରଙ୍ଗିନୀ, ମୋର୍ ପ୍ରିୟ ସଙ୍ଗିନୀ, ମୋର୍ ନ ପଏସା ମୂଲ୍ହେ ମୂଲ୍ହେ ନି ନ ରେ, ନା ରେ ମୋର୍ ଭାଇ ସୁନା ଭାଇ। ଦେଖ, ମୁଇଁ ତତେ ସରଲ ଉପାୟ ବତାଉଛେଁ, ତୋର୍ ଜୁରା ଗରିଆ ଦେ ରେ, ଗହନା କରି ଆନମି, ଆର୍ ତୋର୍ ସମ୍ବଲପୁରୀ ଶାଢ଼ୀଟେ ଘେନି ଆନିଦେମି, ତୋର୍ ମା ଘରକେ ଯିମା ରେ କୁନୁଆ ଖାଇ। ମହାପୁରୁ ଘର ଖାଇଲ ହୋ ତମେ, ଶାଢ଼ୀ ଗୁଟେ ଗଲେ ଗରିଆକେ ଗହନା କରବ କେ ହୋ ତମେ? ହଏ ହୋ। ତୁମର ଏନ୍ତା ବୁଡ଼ବକ ମନୁଷ ଦୁନିଆ ଥି ନାଇଁ ଥିବେ ହୋ ମାଇକି, ଖରାପ ନି ଭାବବ ଆଜ୍ଞା। ହଏ ରେ ମୋର୍ ଗୁତି କମିଆ ମାନେ, ଯ ରେ ପୁହେ, ଆଜକା ମୋର୍ ଝି ଜୁଆଇଁ ଘରେ ଆଉଛନ୍, କୁକୁରା ଆନବ। ହଉ ଯେ ଦେଶୀ ଆନମୁ କି ବଏଲର ଆନମୁ? ଏ ପୁହେ, ଦେଶୀ କୁକୁରା କିଲୋ 350 ହେଲାନ ରେ। ବୁଆ, ଦେଶୀ କୁକୁରା ଖାଇ ନି ହୁଏ ରେ, ଯ ପୁହେ ବଏଲର ଆନ। ହଁ, ବଏଲର କେ? ହେତ୍ ସଲେ, ମତେ କାଣା ହିନିସ୍ତା କରାବ ବାଗିର୍ ଲାଗୁଛେ ତମେ? ବଏଲର ଶିକାର କାଣା ଶିକାର ନୁହେଁ ସେ? ନାଇଁ ପାରେ ଯେ, ମାଲିକ ତାକେ ପଠ, ମୋର୍ କବାର ଅଛେ। ଓହୋ ରେ, ତୋର୍ କବାର ନିକିଲ ସଲା। ହେ ଭଗବାନ, ମରିଗନୁ ରେ ବୁଆ। ଇ ବୁଆ, କାଁ ହଉଛେ ତୁଇ ଇଟା? ଏ ମୋର୍ ଭାଇ, ମୁଇଁ ଆର୍ ନାଇଁ ବାଚେ ନା। ଯାହା ଜନା ପଡୁଛେ ତୁଇ ଗରିଆ ଗହନା କଲୁ ଆର୍ ସବ୍ ପଏସାକେ ଜୁଆ ଥି ଉଡ଼େଇଛୁ ବାଗିର୍ ଲାଗୁଛେ। ଯଦର ବି ଇ କଥାକେ ବହୁ ଆରେ ସୋର୍ ପାଇଲେ, ତୋର ବୁହା ନାଇଁ ବାଚୁ ଗା, ଜାନିଥା। ଏ କହା କହି ନା କରବୁ ରେ, ମୋର୍ ଭାଇ ପରେ। ଯଦର ବି ସୋର୍ ସୁରା ପାଇଗଲା ବେଲେ ମାହାଜି ମତେ ଧୁରକୁଟା କରି ପିଟବା। ଏ ଭାଇ, ମୁଇଁ ମାହାଜି ମାରି ନାଇଁ ପାରେ ଖାଇ ରେ, ହେ ଭଗବାନ। କାଁ କରମ ହେଲା ରେ, ଇଟା ଜୁଆ ମତେ ବୁଡ଼େଇ ଦେଲା। ହେଇ ବେ, ତାଲ୍ ଜୁଆ ଖେଲବୁ ବେଲେ ଯିମା। ତୋର କନିଆକେ ଇଥର ଗହନା ରଖବୁ ରେ। ଲାଜ ଲୁଜନା କଥା ନି କବେ। ଛି ଭଗବାନ।